ନାନୀ। ପ୍ରସିଦ୍ଧ କଳାକାରମାନଙ୍କ ଦ୍ୱାରା ପରିବେଷଣ ହେବ ଏକ ସୁନ୍ଦର ଗୀତ। କେଁ ହେଲା ବୋ, ଲୁକୁଛୁ ଯେ? ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ବଢ଼ିଆ ଅଛୁଁ। ତ ଏଇଟା ଭଏସ୍ ଓଭର ଦେଇଛେ ବେଲେ ମର୍ଣ୍ଣିଂ ଟାଇମ୍ରେ ଆମେ ଭଏସ୍ ଓଭର ଦଉଛେ, ହେଥିଲାଗି ମର୍ଣ୍ଣିଂ ବୋଇଲି ନା, ଏଟା ଇଭିନିଂ ଟାଇମ୍, ସନ୍ଧ୍ୟା ଟାଇମ୍ର ଭିଡ଼ିଓ ଏ। ତ ଏଇଟା ହେଦିନ ଦେଖେଇଥିଲି ଅଧା, ଆଉ ଅଧା ଏଇଟା ଥିଲା। ତାହେଲେ କେଁ ହେଲା, ବେଶୀ ଲମ୍ବା ହେଇଯାଇଥିଲା ବେଲେ ହେଥିଲାଗି ନାଇଁ ଦେଇଥି। ଆଉ ବାବୁମାନେ ଦେଖୁନ୍, ପ୍ରେଗନେନ୍ସିରେ ଏନ୍ଜୟ ବହୁତ ବଢ଼ିଆ କରୁଥିଲେ। ଛୁଆମାନଙ୍କର ଖୁସିରେ ଏକା ବହୁତ ଭଲ୍ ଲାଗ୍ସି ନା, ପୁରା ତାକର୍ ଖୁସି ନ ଖୁସି ହେବାର୍ କଥା। ତ ଛୁଆମାନଙ୍କର ମନ୍ ତ ଯେନ୍ଟା ହଉ, ବ୍ରେକ୍ ଡ୍ୟାନ୍ସ, ଲେହେଁଟି, ଇଟା ମାନକୁ ଯାତ୍ରା ମାନକୁ ବସବାର ବହୁତ ଇଚ୍ଛା। ସେ ଭିଡ଼ିଓ ଯେନ୍ତା କହୁଥିଲେ, ସେ ବଡ଼୍ ଲେହେଁଟି ବସମି ବୋଲି ଜିଦ୍ କରୁଥିଲା, ଲେକିନ୍ ମୁଇଁ ମନା କଲେ ବକା ଛୁଆମାନେ ମାନସନ୍ ଯେ ମତେ ଏଇଟା ଗୁଟେ ଭଲ୍ ଲାଗ୍ସି। ତାକର୍ ମନେ ମନେ ଯେନ୍ କାମ୍ ନାଇଁ କରନ୍, ମତେ ପଚରାଲେ କରସନ୍। ବାକି ବସମି ବସମି ବୋଲା, ମୁଇଁ ମନା କଲି, ବାବୁ ହେତୁ ନା ବସ୍, ଚାଲ୍ ବ୍ରେକ୍ ଡ୍ୟାନ୍ସ ବସେଇ ନେମି ବୋଲି ଯେ ହଁ ବଏଲା। ଧନୁ ଏତରା କି ଏଥର ଦୁଇ ତିନି ଥର ବସି ନେଇଛନ୍ କି ତାହାକୁ ଆଉ ବିଲକୁଲ ବି ଆଉ ଡର୍ ନାଇଁ ଲାଗବାର୍। କେଁ ହେଲା, ଆମର୍ ଗାଁ ମାନକୁ ପୁରା ଛୋଟ୍ ଗାଁ ମାନକୁ ହେନ୍ତେ ବ୍ରେକ୍ ଡ୍ୟାନ୍ସ ନା ଆସେ। ତ ଯେଭେ ବରଗଡ଼ ଆଡ଼େ କି ଯାଇଥିଲେ, ଏନ୍ତା ବଡ଼ ବଡ଼ ଯାତ୍ରା ମାନକୁ ଯାଇଥିବ ବୋଲେ ସେନ୍କେ ଆଇଥିଲେ, ସେନ ଛୁଆମାନେ ବସସନ୍। ସବୁବେଲେ ନା ବସନ୍ ବୋଲେ ନି ଡରବେ କି ଆମେ ବୋଲୁଥିନି ପହଲା ପହଲା, ବାକି ନା ଡରନ୍, ବଡ଼ ହେଲେ କାଣା କି ଡରବେ। ତ ଏଟା ଦେଖୁନ୍, ବସିଛନ୍ ସମସ୍ତେ ଆଉ ବହୁତ ଏନ୍ଜୟ କରିଛନ୍ ସମସ୍ତେ, ବହୁତ ବଢ଼ିଆ ଖୁସି ନେ ପୁରା ମସ୍ତ ଲାଗ୍ସି ନି, ମତେ ବି ଭଲ୍ ଲାଗୁଥିଲା। କାଁ କର୍ମା କହ, ବସ୍ମା ବୋଲି କହେନି ବେଲେ ନାନୀ ମାନେ ନାଇଁ ବେଲେ ନାଇଁ ବସିନ। ଇଆଡ଼େ ଦେଖୁନ୍, ଆମେ ଫେର୍ ବୁଲାବୁଲି କଲୁନ। ଏଇ ସାଇଡ୍ ଆମେ ମୀନା ବଜାର ନାଇଁ ବୁଲିଥାଇ। ତ ମୀନା ବଜାରରେ ସବୁ ହେଇ ସାମାନ ଏକା ନ, ସବୁ ନିକେ ହେଇ ଗୁଟେ ସାମାନ ଯାଉଛେ, କେତେ ସେ ଫେନ୍ସି ସାମାନ ସବୁବେଲେ ଘିନବ। ତ ଏଟା ଦେଖୁନ୍, ଛୁଆମାନଙ୍କର ଲାଗି ମାନେ ଘିନୁଥିଲେ ଚଷମା। ମୁଇଁ ତ ଧନୁ ଏତରା କେ ସବୁ ଜିନିଷ୍ ଘିନିଛେଁ ଇହାଦେ। ଆଉ ମୋର୍ ତ କିଛି ଘିନବାର୍ ନାଇନ, ଖାଲି ଜଷ୍ଟ ବୁଲବାର୍ ଲାଗି। ଆଉ ନାନୀ ମାନେ କହେଲେ ବୋଲି ମୁଇଁ ଗଲି, ନାହେଲେ ମୋର୍ ଏତେ ବି ଇଚ୍ଛା ନାଇଁ ଥାଇ ଯାତ୍ରା ଦେଖି ଯିବାର୍, କାଏଁ ହେଲା ଯେ ମୁଇଁ ଏଭେ ଦେଖିକି ରହିଛେଁ। ଆଉ ହେଇ ସାମାନ ଥିବା କାଣା ଘିନମି ଯେ ଯିମି ବୋଇଲି, ଆଉ ଫେର୍ ଭାବଲି କିନି ଛୁଆମାନଙ୍କୁ ଟିକେ ନେଇକରି ବୁଲେଇ ଆନମି ବୋଲିକରି। ତ ଛୁଆମାନେ ସବୁବେଲେ ତ ପଢ଼ି ପୁଢ଼ା ଯାଉଛନ୍ ନ, ତାକୁ ଇନ ତ ଯାତ୍ରା ଫାତ୍ରା ନାଇଁ ହୁଏ। ତ ଇହାଦେ ହେଇଛେ ବେଲେ ପାଖେ ବୁଲେଇ ନେସିଙ୍ଗା ବୋଇଲି, ଆଉ ତାର୍ ବାପା ନାଇଁ ଥେ ଆର୍ ମୁଇଁ ପଲେଇ ଯାଇଥିଲି ଯାତ୍ରା ଦେଖି। ତ ମୁଇଁ ଫୋନ୍ କରିକି ପଚରି ନେଇଥିଲି ତାହାକୁ, ଯାତ୍ରା ଦେଖି ଯିମି କେଁ ଛୁଆମାନଙ୍କୁ ନେଇକରି ବୋଲି ଯେ ହଁ ବୋଇଲେ। ତ ତାପରେ ତ ଯାଇଛନ୍ ୱାଲ୍ଟର ମୋର୍ ବାପାକେ ଧରିକରି। ତ ଆଜିକା ଏମାନେ ଦେଖେଇ ହେବେ, ଆଉ କାଲିକା ସକାଲୁ ତାପରେ ପଲେଇ ଆଇବେ। ଆଉ କେତେ ବଢ଼ିଆ ବଢ଼ିଆ ଡିଜାଇନର ଦେଖୁନ୍ ମଙ୍ଗଳସୂତ୍ର ମାନେ ଥିଲା, ସବୁ ଭଲ୍ ଭଲ୍ ସାମାନ ଥିସି, ଲେକିନ୍ କାଁ କରବ, ହେଇ ସାମାନକେ ଘିନି ଘିନି ରଖବ ଯେ। ତ ଗ୍ୟାରେଣ୍ଟି ସାମାନ କେନ୍ତା ଯେ ମୋର୍ ଦିହେଁ ବିଲକୁଲ ବି ନାଇଁ ଯାଏ, କେନ୍ତା ଯେ ଜାଣା ଗୁଟେ ପିନ୍ଧବ କିନି, ଖାଲି ପୁରା ଖୁଜେ ଖୁଜେ ମରବ ଯେନ୍ତା ଲାଗ୍ସି ଯେ। ହେଥିଲାଗି ମୁଇଁ କିନି ଇ ସାମାନ ମାନେ ଭଲ୍ ଲାଗଲେ ବି ଦେଖୁଥିସି, ଲେକିନ୍ ନାଇଁ ଘିନେ। ଖାଲି ଏନ୍ତା କ୍ଲୋଚର୍ ମାନେ ଟିକେ ଘିନଲି, କ୍ଲୋଚର୍ ମୋର୍ ଭାଙ୍ଗିଗଲା ବେଲେ କ୍ଲୋଚର୍ ମାନେ ଟିକେ ଘିନଲି, ନାହେଲେ ମୁଇଁ କିଛି ଜିନିଷ୍ ନାଇଁ ଘିନି। ଆଉ ଆର ମାନ ବି ତାପରେ କାଣା ବୋଲୁଥିଲେ, ତାକର୍ ଲାଗି ଟିକେ ଟିକେ ଘିନି ପକଉଥିନି। ଆଉ ଏଇଟା ନାନୀ ମାନେ ଇନୁ ସାମାନ ଘିନୁଥିଲେ ବେଲେ ମୁଇଁ ଟିକେ ଟିକେ ଜଷ୍ଟ ଭିଡ଼ିଓ ବନେଇଛେଁ। ପର୍ସ ମାନେ ଏଇଟା ମାନେ କାଣା ସେମାନେ ଘିନୁଥିଲେ, ଚୁଡ଼ି ଫୁଡ଼ି ଘିନୁଥିଲେ, ମୁଇଁ ଖାଲି ଦେଖୁଥିଲି ବୋଲନ୍ ତ, ଆଉ ଆପଣମାନଙ୍କ ସହିତ ଟିକେ ଭିଡ଼ିଓଟା ସେୟାର କରୁଥିନି। ତ ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ସବୁ ଭିଡ଼ିଓ ତ ଭଲ୍ ଲାଗ୍ବା ବୋଲି କହେସିଁ, ଆପଣମାନଙ୍କୁ ଭଲ୍ ଲାଗ୍ସି କି ନାଇଁ ଯେ କମେଣ୍ଟରେ ତ କେହି ବି ନାଇଁ କହନ୍। ଆଉ ଯେନ୍ ଯେନ୍ ମାନେ ଖାଲି କହେସନ୍ ସେମାନଙ୍କଟା ଜାନିଛେଁ। ତ ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ସେୟାର କରିନେବେ। ତ ଭିଡ଼ିଓଟା ବହୁତ ଲମ୍ବା ହେଇଯାଇଛେ ଆଜିକା ଟିକେ, ତ ସେଥିର୍ଲାଗି ଇଗ୍ନୋର କରବେ, ସ୍କିପ୍ ନାଇଁ କରବେ, ଫୁଲ୍ ୱାଚ୍ କରବେ ଫ୍ରେଣ୍ଡ, ଆଉ ଦେଖିବେ ଭିଡ଼ିଓଟା। ଆଉ ଥଣ୍ଡା ମତେ କିନି ପୁରା ବେଶୀ ହେଇଗଲା, ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଖାଇନେଲି ଯାତ୍ରାରେ ବେଲେ କିନି ମତେ ବେଶୀ ଥଣ୍ଡା ହେଇଯାଇଛେ। ଭଏସ୍ ଓଭରରେ ଜାନି ବି ପାରୁଥିବେ, ଅଡୁଆ ଶୁଭୁଥିବା ଭଏସ୍ଟା ମୋର୍। ତ କାଁ କର୍ମା କହ, ଭଏସ୍ ଓଭର ନାଇଁ ଦେଲେ ନାଇଁ ବି ଚଲ। ତ ମୁଇଁ ବ୍ଲଗ୍ଟା ସବୁଦିନ କରସି ବେଲେ କିନି ମତେ ବି ଯେନ୍ତା ବୋରିଂ ଲାଗିଯାଏସି, ଭଏସ୍ ଓଭର ନାଇଁ ଦେଇକି ଯେନ୍ତା ଭିଡ଼ିଓ ବନଉଥିସି ବେଲେ ନିକେ ପୁରା ବୋରିଂ ଲାଗିଯାଏସି। ତ ହେଥିର୍ଲାଗି ମୁଇଁ ଭଏସ୍ ଓଭର ବି ଦେସି। ଆର୍ ରିଏଲ୍ଟା ହେଲେ ସମସ୍ତେ ଥିଲେ ଟିକେ କହି ନାଇଁ ହୁଏ କିନି ବେଲେ ହେଥିର୍ଲାଗି ଭଏସ୍ ଓଭର ଦେବାର୍କେ ପଡ଼୍ସି। ଆଉ ଭିଡ଼ିଓଟା ମୁଇଁ ଡେଲି ଅପଲୋଡ଼ କରସି ବେଲେ ଯଦି ନାଇଁ ଛାଡ଼ଲେ କିନି ମତେ କେନ୍ତା କେନ୍ତା ଗୁଟେ ଲାଗ୍ସି ସେ ଟାଇମ୍ ହେଇଗଲେ। ଆଜିକା ନାଇଁ ଛାଡ଼ଲି ଗା, ଯେନ୍ ଯେନ୍ ମାନେ ମତେ ଦେଖବାର୍ ଲାଗି ଅଟକିଥିସନ୍, ସେମାନେ କହେସନ୍ କିନି ଫୋନ୍ କରି କରି, ନାଇଁ ଛାଡ଼ି, ନାଇଁ ଛାଡ଼ୁ କେଁ ବୋଲସନ୍ ବେଲେ ହେଥିର୍ଲାଗି ମୁଇଁ ଭିଡ଼ିଓଟା ଛାଡ଼ସି। ଆଉ ଏଭେ ଭିଡ଼ିଓ ଛାଡ଼ବାର୍ ଅଭ୍ୟାସଟା ହେଇଗଲାନ, ସେ ଟାଇମ୍ ହେଲେ ବି ମତେ ଗୁଟେ କେନ୍ତା କେନ୍ତା ଅଡୁଆ ଅଡୁଆ ଲାଗ୍ସି। ତ ହେଥିର୍ଲାଗି ବି ମୁଇଁ ସବୁଦିନ ଭିଡ଼ିଓଟା ଭଲ୍ ନାଇଁ ଲାଗଲେ ବି ଗୁଟେ ଭିଡ଼ିଓ ଛୋଟ୍ଟେ ହେଲେ ବି ତାର୍ ମାନେ ବ୍ଲଗ୍ ବନାସି ଆଉ ଛାଡ଼ସି। ଆଉ ଏଟା ଦେଖୁନ୍, ଖାନା ପିନା କରବାର୍ ଲାଗି ଆମେ ଇ ସାଇଡ୍କେ ପଲେଇ ଆଇଥିଲୁ ନ। ତ ଛୁଆମାନଙ୍କର ପସନ୍ଦ ତ ଚିକେନ୍ ପକୋଡ଼ା ଏ। ତ ଛୁଆମାନଙ୍କର ବୋଲି କାଣା, ମୁଇଁ ବି ଖାଏସି ବୋଲୁନ୍ ତ, ଖାଲି ଛୁଆମାନଙ୍କର ନାଁ ଖାଲି ଦଉଛେଁ ନା, ମୁଇଁ ବି ଖାଏସି ଚିକେନ୍ ପକୋଡ଼ା। ତ ଏଟା ମୁଇଁ ଲେକିନ୍ ଚିକେନ୍ ପକୋଡ଼ାଟା ନାଇଁ ଖାଇ, ଅର୍ଣ୍ଣବ ଆଉ ମୁଇଁ ଚିକେନ୍ ପକୋଡ଼ା ନାଇଁ ଖାଇ, ବାକି ସବୁ ଛୁଆ ଚିକେନ୍ ପକୋଡ଼ା ଖାଇଥିଲେ। ଆଉ ମୁଇଁ ଆମର୍ ଲାଗି ଚାଉମିନ୍ ଅର୍ଡ଼ର କରିଥିଲି। ତ ଅର୍ଣ୍ଣବ ଚାଉମିନ୍ ଖାଏସି ବେଲେ ତାହାକେ ସସ୍ ଦେଇକିରି ଯଦି ଚାଉମିନ୍ ଦେଇନେବ ବେଲେ ସେ ବିଲକୁଲ ହିଁ ଖାଏବାର୍ ଲାଗି ମନ୍ ନାଇଁ କରେ। ତ ସସ୍ ଦେଲାଟା ମୁଇଁ ଖାଇନେନି, ଆଉ ତାର୍ ଲାଗି ଫେର୍ ଅଲଗା ଏକ୍ସଟ୍ରା ଫେର୍ ବନେଇ ବେଲେ ସେ ତ ସସ୍ ନାଇଁ ଦିଅ ବୋଲି ବେଲେ ସେ ତାରୁ ସାଧାଟା ଗୁଟେ ବନେଇଲି, ସେ ଖାଏଲା। ସସ୍ ଟିକେ ହେଲେ ବିଲକୁଲ ବି ପସନ୍ଦ ନାଇଁ କରେ, ଲେକିନ୍ ଗୁଟେ ଗୁଟେ ଛୁଆ ଅଛନ୍ ଯେ କିନି ଟମାଟୋ ସସ୍, ଚିଲି ସସ୍ ଏଇଟାକେ ବହୁତ ପସନ୍ଦ କରସନ୍। ଆଉ ଆମର୍ ଆରବ ତ ଡବଲ ମଗେଇ ଯାଏସି ସସ୍ ମାନେ। କଲୁ, ଚାର୍ ପାଞ୍ଚଟା ପ୍ଲେଟ୍ ଅର୍ଡର କରିଥିନୁ ଆଉ 50 ଟଙ୍କା ଲେଖା ଥିଲା। ତ ତାରୁ ଆମେ ଦେଖିକିରି ପଲେଇ ଯାଇଥିଲୁ ଘରକେ। ଇଟା ନେକ୍ସଟ ଦିନର ଭିଡିଓ, ଯେନ୍ଟା କି ମୁଇଁ ବ୍ଲଗ୍‌ଟାକେ ଏଣ୍ଡ ନାଇଁ କରିଥିନି, କଣ୍ଟିନ୍ୟୁ କରିଥିନି। ଆଉ ମୋର୍ ବାପା ଘରେ ପହଞ୍ଚି ଯାଇଥିନି, ତାହାକୁ ଦେଇଥିନି ଖାଇବାର୍‌କେ। ତ ମୋର୍ ବାପା ଦେଖୁନ୍ ବହୁତଟେ ଶୁଖି ଯାଇଛନ୍, ତାଙ୍କର୍ ଦିହି ବିଲକୁଲ ବି ଭଲ୍ ନାଇଁନ। ତ ତାହାକୁ ଖାଇବାର୍‌କେ ଦେଇଥିନି ବାଇଗଣ ଭର୍ତ୍ତା ଆଉ ତରକାରୀ ଦେଇଥିନି, ଶାଗ୍ ଦେଇଥିନି, ପିଆଜର ଶାଗ୍, ମିଲମିକର ଭଜା, ଆଲୁ ଖଟା ଆଉ କୁଲୁଥ୍ ଦାଏଲ୍ ଆଉ ଲେମ୍ବୁ ପିଆଜ୍ ଏନ୍ତା କରିକି ଦେଇଥିନି ତାହାକୁ ଖାଇବାର୍ ଲାଗି। ତ ତାପରେ କିନି ଆମ ଘରକେ ଆଇଲା ବେଲେ ବିଲକୁଲ ବି ନାଇଁ ଖାଇଥେଁ ଆଉ ସାଧା ଭାତ ତୁନି ଏଥର ଦେଲି କିନି ମତେ ଗୁଟେ କେନ୍ତା ଲାଗଲା। ଆଉ ତାକର୍ ଦିହି ବି ଭଲ୍ ନାଇଁନ, ମାଛ ମାଂସ ଏନ୍ତେ ବି ଡକ୍ଟର ମନା କରସି ବେଲେ ମୁଇଁ ହେଥିର୍ ଲାଗି ବି ସାଧା ସାଧା ତୁନ୍ ମାନେ ସବୁ ରାନ୍ଧି ନେଇଥିଲି। ଯେତେଟା ତୁନ୍ ରାନ୍ଧଲେ ବି ଯଦି ସାଧା ତୁନ୍ ରାନ୍ଧିକି ଦେବ କିନି, ମତେ କିଛି ତୁନ୍ ନାଇଁ ରାନ୍ଧିବାର୍ ଲାଗସି। ଆଉ ଯଦି ମାଛ ମାଂସରେ ରାନ୍ଧିଛ ବେଲେ ଦୁଇ ତିନିଟା ଆଇଟମ୍ ହେଲେ ବି ହେଇଯାଏସି। ଆଉ ସିଆଡ଼େ ଦେଖୁନ୍ ତାର୍ ବାପା ଯେନ୍ଟା କି ଆମର୍ ପନିପରିବା ସରି ଯାଇଥିଲା ନା, କିନି ବେଲେ ଟିକେ ଘିନି ନେଇଛନ୍ ପାତଲଘଣ୍ଟା, ବାଇଗଣ ଆଉ କୁବି। ତ ମୁଇଁ ରନ୍ଧାବାର୍‌କେ ନୁହେଁ ନିଏ ତେଲ୍, ମୁଇଁ ବୁଲି ଯାଇଥିଲି ଆଉ ତାପରେ ଆନିକିରି ଥୁଇ ନେଇଥିଲେ। ତ ଏଇଟା ଦେଖୁନ୍ ଇଭିନିଂ ଟାଇମ୍‌ର ଭିଡିଓ, ଯେନ୍ଟା କି ମୁଇଁ ଆଉ ଭିଡିଓ ନାଇଁ କରିଥି। ଏଇଟା ଇଭିନିଂ ଟାଇମ୍‌କେ ମାଛ୍ ଘିନିଲେ। ତ ଏଇଟା ମାଛ୍‌କେ ନେଇକେ ମୁଇଁ ଏଇଟା ଫ୍ରାଏ କରି ନେଉଥିଲି ଆଉ ଏଇଟା ରନ୍ଧା ବଢ଼ାଟା ନେଇକେ ବେଲକୁ କରମି, କେତେବେଳେ ଯେ କହି ନାଇଁ ପାରେ, ଏବେ ମୋର୍ ଟାଇମ୍ ମାନେ ନାଇନ, ହେଥିଲାଗି ଖାଲି ଛାନିକିରି ରଖିନେମି ଭାବୁଛେଁ। ଏଇଟା ଦେଖୁନ୍ ବାବୁ ଖାଉଛେ ଭାତ୍, ତ ତାହାକେ ଦାଏଲ୍, ଭାତ୍ ଆଉ ଭଜା ଖୁରି ନୁ ତାର୍ ମା ଦେଇଥିଲା ମତେ ଲାଗୁଛେ। ଏଇଟା ତ ମୋର୍ ବେଡରୁମ୍‌କେ ଆସିକି ସେ ଖାନା ପିନା କରୁଛେ। ବୁଆ, ହେଲୋ କରୁଛି କେଁ ରେ କାହାକେ ଯେ? ଏ ଦାଦା କେନ୍ ଗଲେ ରେ ବାବୁ? ଦାଦା ବଲାଙ୍ଗୀର ଯାଇଛନ୍। ବଲାଙ୍ଗୀର ଯାଇଛନ୍? ତୁଇ ନା ନୁରୁ? ମୁଇଁ ନୁରୁଛୁ କି ନି? ଫୋନ୍ କର୍ମା? ଖାଇସାରିଲା ଫୋନ୍ କର୍ମା? ଦାଜି ନା ବାବୁ। ଖାସି, ଖାସି, ଖାସି ପାଗଲ। ଭଲ୍ ନାଇଁ ଲାଗବାର୍ ତ ମୁଇଁ ହେଥିଲାଗି ବେଶୀ ବ୍ଲଗ୍ ନାଇଁ ବନାବାର୍, ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଫ୍ରେଣ୍ଡ କି। ଖାଇସାରିଲା ମୋବାଇଲ୍ ଦେଖମା ହେ ବାବୁ? ଖା। ମତେ ବିଲକୁଲ ଭଲ୍ ନାଇଁ ଲାଗବାର୍, ଦେଖି ପାରୁଥିବେ ମୋର୍ ମୁହଁ ବି ଟିକେ ଫୁଲ୍ଲା ବାଗିର୍ ଲାଗୁଛେ, ଇହାଦେ ମୁହଁ ମୁହାଁ ନୁହେଁ ଧୁଆ ପର୍ଯ୍ୟନ୍ତ। ଆଉ ଏଇଟା ଭାତ ବସା ହେଇଛେ, ଭାତ ଫୁଟୁଛେ। ଭାତ ଫୁଟୁଛେ। ଆଉ ଦାଏଲ୍ ବି ସାରିଲା, ଦାଏଲ୍‌କେ ପରଝି ନେମି, ଆଉ ଇହାଦେ ରାନ୍ଧମି ମାଛ୍। ତ ମାଛ୍ ରାନ୍ଧବାର୍ ଲାଗି ମସଲା ରେଡି କରମି। ତ ମସଲାରେ ମୁଇଁ କାଣା କାଣା ଦେସି ଆପଣମାନଙ୍କୁ ଦେଖେଇ ନଉଛେ। ସବୁଦିନ ତ ସମସ୍ତେ ଏକା ଜାନିଛନ୍ ମସଲାରେ କିଏ କାଣା ଦେସନ୍, ବାକି ଫେର୍ ବି ଟିକେ ଦେଖେଇ ନଉଛେ। ଆଉ ମୋର୍ ବାପା ଆଜି ଗଲେ କିନି ଭଲ୍ ନାଇଁ ଲାଗବାର୍। ଆଉ ଭଲସେ ଏଇଥର ଆମେ କଥାବାର୍ତ୍ତା କରୁ ନାଇଁ ନିକାଲେ, ମତେ ବି ଭଲ୍ ନାଇଁ ଲାଗବା, ତାହାକୁ ବି ଭଲ୍ ନାଇଁ ଲାଗବା। କାଣା କି କଥା ହେଲା, ଆମେ ହେଥିରେ ମୁଇଁ କିଛି ଭିଡିଓ ନା ବନେଇ ନା, ଜଷ୍ଟ ଟିକେ ଟିକେ ଖାଲି ଯେନ୍ ଖାଇଲା ଦିନେ ଆସିଥିଲେ ବୋଲେ ଦେଖେଇ ନେଇଛେ, ନା ଦେଖେଇ ନା ବୋଲନ୍ ତ। ଭଲ୍ ତ ମତେ ବିଲକୁଲ ହିଁ ନାଇଁ ଲାଗବା, ପୁରା ଦୁର୍ବଳ ଅଛେ କିନି ମୋର୍ ମୁହଁ ବି ଏହା ଜଷ୍ଟ ନାଇଁ ଫୁଲବା। ସେ ମେଡିସିନ ଯେନ୍ ଖାଇଲି ରିଆକ୍ସନ୍ କଲା କେନ୍ତା, ଏ ସବୁ ଫୁଲି ଯାଇଥିଲା ସକାଲେ। ଆଉ ଗୋଡ଼ ମାନେ ବି କିନି ପୁରା ଫୁଲି ଯାଇଥିଲା ମୋର୍ ଇଟା ନାଇଁ କହେସନ୍ ପାଦର ସାମ୍ନାନୁ ହେଟା ସବୁ ଫୁଲି ଯାଇଥିଲା। ଆଉ ଭଏସ୍ ବି ଦେଲା ବେଲକେ କିନି ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଖାଇନେଲି ଯାତ୍ରା ଦେଖାନୁ, ତ ଥଣ୍ଡା ହେଇଗଲା। ତ ତିନି ମା ପୁଅକୁ ଥଣ୍ଡା ହେଇଯାଇଛେ। ତ ଫ୍ରିଜରେ ମୁଇଁ ଅଦା ଟିକେ ବାହାର କରସି। ଆଉ ଅର୍ଣ୍ଣବ ତ ମାଛ୍ ନାଇଁ ଖାଏ, ତାର୍ ଲାଗି ଅଣ୍ଡା କରିନେମି। କାଲିକା ଅଣ୍ଡା ଆଣିଥିଲେ ବେଲେ କି ଏଇଟା ରଖିନେଇଛେ ଦୁଇଟା, ତ ଦେଖୁନ୍ ଦୁଇଟା ରଖିନେଇଛେ। ତ ସେ ତାହେଲେ ଅଣ୍ଡା କର୍ମା, ଆମେ ରାନ୍ଧମା ଇହାଦେ ମାଛଲି। ତ ମଛଲି ସମସ୍ତଙ୍କର ପ୍ରିୟ ନାଇଁ? ମୁଇଁ ତାର୍ ବାପାକେ ମନା କଲି, ଆଜି ଭଲ୍ ଗୁଲା ନାଇଁ ଲାଗ୍ବା, ନାଇଁ ଘିନ ବୋଇଲେ, ସେ ଫେର୍ ବି ଘିନି ପକାଲେ। ତ ଏଇଟା ଦେଖୁନ୍ ଜିରା, ଅଦା ତ ବାହାର କଲିନ, ଟିକେ ଲେସୁନ୍ ମୁଇଁ ବେଶୀ ଦେସି। ଆଉ କାଣା ଦେମା? ଏଥର ଖଡ଼ା ମସଲା ଟିକେ ଦେମା। ତ ପହେଲା ମୁଇଁ କରି ବନେସି ଆଉ ଫେର୍ ଆପଣମାନଙ୍କୁ ଦେଖାତିଲ୍ ଯାଉଛେ। ତ ମାଛ୍‌କେ ତ ଛାନିକରି ଆଗରୁ ରଖିନେଇଛେଁ, ଫ୍ରାଏ କରିକରି ଫ୍ରିଜରେ ଏକା ରଖିନେଇଛେଁ। ଆଉ ଏଟା ଦେଖୁନ୍ ମସଲା ମାନେ ସବୁ ବାହାର କରିନ ମସଲା ପିସବାର୍ ଲାଗି। ତ ମସଲାରେ ତ ସମସ୍ତେ ଜାନିଛନ୍, ହେଇ ଜିନିଷ୍ ଦେସନ୍, ତ ଅଲଗା କିଛି ନୁହେଁ ସେ। ତ ମୁଇଁ ବି ହେନ୍ତା ଦେମି। ଆଉ ମାଛରେ ଟିକେ କିନି ଲେସୁନ୍ ଟିକେ ବେଶୀ ଦେଲେ ଭଲ୍ ଲାଗ୍ସି। ଦେଖି ଦେଖିବେ, ପିଆଜ୍ ଟିକେ କମ୍ ଦେବେ, ତେଲେ ଭାଜବାର୍ ଲାଗି ଦୁଇ ତିନିଟା ମୁଇଁ କାଢ଼ସି, ଆଉ ବାକି ସବୁ ଗୁଟେ କି ଦୁଇଟା ପିସେଇ ନେଇଥିସି। ଆଉ ସେଠୁ ଟମାଟର ଗୁଟେ ବି ପିସେଇ ନେଇଥିସି। ଆଉ ଏଇଟା ଦେଖୁନ୍, ମୁଇଁ ଯେନ୍ ଘିନି ଆନିଥିଲି ଯାତ୍ରାରେ ନେଇକେ, ତାର୍ ମାନେ ଚପ୍ କରବାରଟା, ଯେନ୍ ମାନେ କାଟବାରଟା ନେଇକେ, ତ ସବୁ ତୁନ୍ ଶାଗ୍ ଯେନ୍ଟା କି ପିଆଜ୍ ପୁଜା ଏନ୍ତା କାଟବାର୍ ଲାଗି ହେଟା ମୁଇଁ ଭଲ୍ ଲାଗଲା ଯାତ୍ରାନ, ହେଟା ମୁଇଁ ଗୁଟେ ଖାଲି ଘିନିକରି ଆନିଥିଲି, ବାକି ହେନ୍ତା କିଛି ଜିନିଷ୍ ନା ଆନି। ତ ଏଇଟା ଆନଲି ଯେନେକେ, ଏଇଟା ମତେ କିନି ବହୁତ ଦିନୁ ଭାବୁଥିଲି ଗୁଟେ ଘିନିମି ବୋଲି, ଲେକିନ୍ ଅନଲାଇନରେ ସବୁଦିନ ଦେଖେ ଆଉ କେଭେ ନାଇଁ ଘିନିଥାଇ। ତ କାଲିକା ଯେନ୍ତା ଯାତ୍ରା ଦେଖି ଗନୁ ବେଲକେ ନେଇକେ ସେନୁ ଥିଲା। ତ ବାବୁମାନେ କହେଲେ କିନି, ମମି ହେନ୍ତା ଘିନିମି ବୋଲି କହେସ, ଚାଲ ଘିନମା ବୋଲି କହେଲେ ବେଲେ ମୁଇଁ ଛୁଆମାନେ ବି କହୁଛନ୍ ବୋଇଲି। ଆଉ ସେନୁ ଯେନ୍ଟା ଘିନବ 100 ଟଙ୍କା ଥିଲା, ଲେକିନ୍ ହେ ସାମାନ ମାନେ ଯେନ୍ଟା 100 ଟଙ୍କାକେ ଦଉଥିଲା ନାଇଁ, ସବୁ ସାମାନ ପୁରା ମସ୍ତ ଥିଲା, ଲେକିନ୍ ମୁଇଁ ନାଇଁ ଘିନିଲିନ। ଆଉ ଆପଣମାନଙ୍କୁ ଦେଖେଇ ଦେଇଥି, ମୋର୍ ମୋବାଇଲରେ କିନି ପୁରା ଷ୍ଟୋରେଜ୍ ଫୁଲ୍ ହେଇଗଲା ବେଲେ କିନି ବିଲକୁଲ ବି ଭିଡ଼ିଓ ବନେଇ ନାଇଁ ହେଲା। କାଏଁ ହେଲା ଯେ ମୁଇଁ ଦେଖ୍ସି ଯେଭେ ଗୁଟେ କିନି ଯେନ୍କେ ଗୁଟେ ଯାଇଥିବ, କାଁ ଗୁଟେ ସେୟାର କରମି ଆପଣମାନଙ୍କର ସାଙ୍ଗେ ଭାବସି ବେଲେ ସେତେବେଲେ ମୋବାଇଲଟା ଏକା ହେନ୍ତା ହେସି। ବହୁତ ଦିନ ମୁଇଁ ଦେଖିଲିନ ମୋବାଇଲଟା ପୁରା ବିଲକୁଲ ବି ଭିଡ଼ିଓ ବନେଇ ନାଇଁ ହୁଏ, ଯେନ୍ଟା କି ଭଲ୍ ଜିନିଷ୍ ମାନେ କ୍ୟାପଚର୍ କରବାର୍ ଲାଗି ଚାହେଁସି ଯେନ୍ଟା ମାନଙ୍କୁ, ସେତେବେଲକେ ହେନ୍ତା ହେଇଯାଏସି। ତ ଆଜିକା ତାର୍ ବାପା ବି ନାଇଁ ଥାଇ, ମୁଇଁ କିଛି କରେ ନାଇଁ ବେନି। ଆଉ ଏଟା ମୋର୍ ବାପା କିନି କାଲିକା ଏଟା ଖାନା ପିନା କଲେ ବେଲେ ମୁଇଁ ଆଉ କିଛି ଭିଡ଼ିଓ ନାଇଁ ବନେଇ। ଇ ଟାଇମ୍କେ ମୋର୍ ବାପା ପଲେଇ ଯାଇଥିଲେନ ଘରକେ। ତ ହେଇ ଦିନ ପଲାମି ବୋଲି କହିଲେ ଯେ ଆମେ ମନା କଲୁ, ତମର୍ ଦିହି ଭଲ୍ ନାଇଁନ, ତୁମେ ନାଇଁ ଯାଅ ବୋଲି କହେନୁ। ଆଉ ମୋର୍ ବାପା ଦିହି କିନି ବହୁତ ବିଗିଡ଼ି ଯାଇଛେ ଏଇଥର। ତାପରେ କିନି ବିଲକୁଲ ବି ତାହାକୁ ଭଲ୍ ନାଇଁ ଲାଗବାର୍। ଆଉ ତାକର୍ ଦିହି କିନି ତାକର୍ କିଡନୀ ପ୍ରୋବ୍ଲେମ୍ କିନି ବେଲେ ହେଥିର୍ ଲାଗି ତାକର୍ଟା ଏଇଥର ପୁରା ବହୁତ ଟିକେ ବଢ଼ି ଯାଇଛେ, 2.5 ହେଇଯାଇଛେ। ଆଘୁ 2.2 ଥିଲା, ଲେକିନ୍ ଏଥର 2.5 ହେଇଛେ। ଆଉ ବ୍ଲଡ଼ଟା ନେଇକେ ବହୁତ କମ୍ ହେଇଯାଇଛେ ତାକର୍ ଦିହୁନୁ, ତ 7 ପଏଣ୍ଟ ଅଛେ। ତ ସେଥିର୍ ଲାଗି ତାକର୍ ଦିହି ପୁରା ପୁରି ଦୁର୍ବଲ। ଆଉ ବହୁତଟେ ମତେ କେନ୍ତା ମୋର୍ ବାପାକେ ଏଥର ଶୁଖଲା ବାଗି ତ ହେତ୍କି ନାଇଁ ଲାଗି, ହେନ୍ତା ବି ତ ଖେଡୁ ମେଡୁ ଆନ୍, ତ ଶୁଖଲା ବାଗି ନାଇଁ ଲାଗି, ତାକର୍ ଦିହିଟା ନେଇକେ ପୁରା ଟିକେ କଲା ପଡ଼ିଯାଇଛେ ବାଗି ଲାଗଲା। ମୁଇଁ ଦୁଇ ତିନି ଥର ମୋର୍ ବାପାକେ କହିଲି, "ବାପା, ତୁମର୍ ଦିହି ଏଥର ଟିକେ କଲା ପଡ଼ିଯାଇଛେ ଗୋ" ବୋଇଲି ମାନେ, "ନାଇଁ ତ, ନାଇଁ ତ" ବୋଇଲେ, ଲେକିନ୍ ମତେ ଟିକେ ଏଥର ହେନ୍ତା ଲାଗଲା ନାଇନ, ମୋର୍ ବାପା ହେତେ କଲା ନାଇନ, ଏଥର ଟିକେ ବ୍ଲଡ଼ଟା ହିଁ କେନ୍ତା ଟିକେ କମି ଯାଇଛେ ବେଲେ ହେଥିର୍ ଲାଗି କଲା ପଡ଼ି ଯାଇଛନ୍ ବାଗି ଲାଗଲା। ଆଉ ମା ବାପାକେ ଯଦି ଭଲ୍ ନାଇଁ ଲାଗବାର୍ ବେଲେ ତ ଜାନିଛନ୍ ସମସ୍ତେ, ବହୁତଟେ ଖରାପ୍ ଲାଗ୍ସି। ଆଉ ମତେ ତ ମୋର୍ ବାପାକେ ଯଦି ଟିକେ କାଣା ଲାଗିଛେ, ମତେ ବୋଲି କାଣା, ମୋର୍ ନାନୀ, ମୁଇଁ, ଆମର୍ ମୁନି ସୁନି ବି ଜାନିଛନ୍ ନାଇଁ କେଁ, ମୋର୍ ଦାଦାକେ ଭଲ୍ ନାଇଁ ଲାଗୁଛେ ବେଲେ ବହୁତଟେ ପୁରା ସଭେ ପୁରା କେନ୍ତା ହେଇଯାଏସୁଁ। ଆର୍ ତାପରେ ମାନେ ଅଛନ୍ ବୋଲି ଘରଟା ଘର୍ ବାଗି ଲାଗ୍ସି, ମା ଘରକେ ଯିବାର୍ ଲାଗି ଭଲ୍ ଲାଗ୍ସି, ଯେନ୍ଟା କି ମା ବାପା ଥିଲେ ଯାଇକିରି ମା ଘରଟା ମା ଘର୍ ବାଗି ଲାଗ୍ସି, ଆଉ ଯଦି ନାଇଁ ରହେଲେ ବେଲେ କାହିଁ ଯିବ ବାଗି ଲାଗ୍ସି ସେ ଘରକେ। ତ ମତେ ହେଥିର୍ ଲାଗି କିନି ଟିକେ ତାହାକୁ କାଣା ଲାଗୁଛେ ବେଲେ ନାଇଁ କେଁ ବହୁତଟେ ମତେ ଖରାପ୍ ଲାଗ୍ସି। ଆଉ ଇନୁ ଦେଖ, ଏତେ ଦୂରିଆ ଅଛ, ତାହାକୁ ଭଲ୍ ନାଇଁ ଲାଗବାର୍ ବେଲେ କେନ୍ଥି ତାକର୍ କାଣା ଗୁଟେ ଜାନି ପାରବ, କାଣା ଗୁଟେ କାମ୍ ବି ତ କରି ନାଇଁ ପାର। ଏଇଥର ମୋର୍ ବାପା ଆଇଥିଲେ, ମୁଇଁ ତାକର୍ ଗୋଡ଼ ଟିକେ ବି ରଗଡ଼ି ନାଇଁ ପାରଲି। କାଏଁ ହେଲା ଯେ କହନ୍ ତ, ମତେ ବି ଭଲ୍ ନାଇଁ ଲାଗୁଥାଇ। ଆର୍ ତାହାକୁ ବି ଭଲ୍ ନାଇଁ ଲାଗୁଥାଇ, ମୁଡ୍ ଦୁଖଉଥିଲା ବେଲେ ବେଲେ ତାପରେ ଶୁଅନ୍ ଆଉ ମୁଇଁ ଟିକେ ବାହାରେ ବସିନିଏ, କାଏଁ ହେଲା ଯେ ମୋର୍ ଗୋଡ଼ କିନି ବହୁତଟେ ପେନ୍ ହୁଏ, ଯଦି କିନି ଚୁପଚାପ୍ ବସିନି ବେଲେ କିନି ଆଉ ଟିକେ ପେନ୍ ହୁଏ ବେଲେ ମୁଇଁ ତାକର୍ ପାଖେ ଏଥର ବେଶୀ ଟିକେ ନାଇଁ ବସି। ତାପରେ ହେନ୍ଥେ ବି ନାଇଁ ରହେଲେ, ଆଉ ପଲାଲେ ବେଲେ ବି କିନି ଏଥର ମୁଇଁ ଟିକେ ଗୋଡ଼ ନାଇଁ ରଗଡ଼ି, ଇହାଦେ ପସ୍ତେଇ ହଉଛେଁ, କାଏଁ ହେଲା ମୋର୍ ବାପାର୍ ଗୋଡ଼ ଟିକେ ନାଇଁ ରଗଡ଼ି ନେଲି ଗା ବାଗି ଲାଗ୍ସି। ତ କାଏଁ ହେଲା ଯେ କହୁନ୍ ତ, ଇ ଲୋକ୍ ତ କେଭେ ଯାଇ ନାଇଁ ପାର ସେନୁ, ତାକର୍ ସେବା କିଛି କରି ନାଇଁ ପାରନ୍, ତ କରି ନାଇଁ ପାରୁଁ ଆମେ। ଆଉ ଇହାଦେ ତାପରେ ଥିଲେ ପାଖେ, ଇହାଦେ ଯେନ୍ତା ପଲେଇ ଗଲେ ନାଇଁ, ଆଜ୍ ପସ୍ତେଇ ହଉଛେଁ ପୁରା, ମୁଇଁ ଗୋଡ଼ ହାତ ଟିକେ ନାଇଁ ରଗଡ଼ି ନେଲି ଗା ବୋଲୁଛେଁ। ଇଥର ଯେନ୍ତା ଆଜ୍ ଫୋନ୍ କଲି ନାଇଁ କେଁ, ତାପରେ ବିଲକୁଲ ବି ସେନୁ ଘରକେ ପହଞ୍ଚି ସାରିଥିଲେ ନ, ଆଉ ବିଲକୁଲ ବି ତାହାକୁ ଭଲ୍ ନାଇଁ ଲାଗବାର୍ ବୋଲଛନ୍। ତାକର୍ ଦିହିଟା ନେଇକେ ବହୁତଟେ ପୁରା ଜର୍‌ରେ ପୁରା ଦିହି ମୁଡ୍ ଶୀତଉଛେ ବୋଲଥାନ୍, କାଏଁ ହେଲା ବ୍ଲଡ୍ କମି ଯାଇଛେ ବେଲେ ହେଥିର୍ ଲାଗି ବି ଦିହି ମୁଡ୍ ଶୀତଉଥିବା। ତ ହେନ୍ତା ହେସି ନାଇଁ, ବ୍ଲଡ୍ କମି ଯାଇଥିଲେ ଦିହି ଦୁର୍ବଲ୍ ଥିଲେ ଶୀତ୍ ବି କରସି। ଆଉ ତାକର୍ ଦିହି ବି ଇହାଦେ ପୁରା ଜହ ଟିକେ ବିଗିଡ଼ି ଯାଇଛେ ମତେ ଲାଗୁଛେ। ଦେଖୁନ୍, ଇନୁ ଗାଧଲେ, ୱାଲ୍ଟନ୍ ସେନୁ ଗାଧି ନେଲେ, ଫେର୍ ଜାନା ଆନା ଟ୍ରେନ୍‌ରେ ଗଲେ, ଫେର୍ ବସ୍‌ରେ ଗଲେ ବେଲେ କେନ୍କେ ପବନ୍ ବି ପିଟିଛେ ବେଲେ ହେଥିର୍ ଲାଗି ବି ତାକର୍ ଦିହି ଭଲ୍ ନାଇଁ ଲାଗୁଥିବା। ଆଉ ବାକି ଇହାଦେ ମେଡିସିନ୍ ପତର୍ ଖାଇ ବସବେ ନାଇଁ କେଁ ବେଲେ ଭଲ୍ ଲାଗ୍‌ବା। ତ ମେଡିସିନ୍ ମାନେ ତ ଏଥର ପୁରା ଗୁଟେ ମାସ୍‌ର ଆନିଛନ୍, ଆଉ ବହୁତଟେ ଟଙ୍କା ୱାଲ୍ଟନ୍‌ରେ ଗଲେ ପୁରା ଦେଖେଇ ହେଲେ ସରସି। ଆଉ ସମସ୍ତେ ଜାନିଛନ୍ ୱାଲ୍ଟନ୍ ଯେ ହସ୍ପିଟାଲ୍ ଗଲା କିନି ଖାଲି ପଏସା ନ ସେନୁ, ତାର୍ ମାନେ ପଏସା ନୁ ଏକା ଭଲ୍ ହେଇକିରି ଆସ୍ବ, ନାହେଲେ ନାଇଁ। ତ ପଏସା ନାଇଁ ଥିଲେ କିଛି ନାଇଁ ହୁଏସି ବାଗି ଲାଗ୍‌ସି। ପଏସା ଗୁଟେ ଏନ୍ତା ଜିନିଷ୍ ଏ ଯେ ଲୋକର୍ ଜୀବନ୍ ବି ବଞ୍ଚାସି ଆଉ ଲୋକର୍ ଜୀବନ୍ ବି ନେସି ବାଗିର୍‌ଟା। ପଏସା ଗୁଟେ ଏନ୍ତା ଜିନିଷ୍ ଏ। ତ ମୋର୍ ବାପା ତ ଇହାଦେ ଭଲ୍ ହେଇକିରି ଆଇଲେନ, ଆଉ ଏହା ତାହାକୁ ଜର୍ ଅଛେ, ହେ ଜର୍‌ଟା ସୋ ଯାଏ, ଥଣ୍ଡାରୁ ହେସି ବି ଆଉ ଛାଡ଼ି ବି ଯିବା ସେଟା। ଆଉ ମେଡିସିନ୍ ରେଗୁଲାର୍ କଲେ ହିଁ ତାକର୍ ଦିହି ପୁରା ମସ୍ତ ରହେବା। ତ କାଣା କର୍ମା କହ, ଏନ୍ତା ହେସନ୍। ତ ମା ବାପା ଭଲ୍ ହେଇକିରି ସବୁବେଲେ ଥାଉନ୍ ବାଗି ଲାଗ୍‌ସି ମନ୍‌ଟା। କଥା କହୁ କହୁ ମୋର୍ ରନ୍ଧାବଢ଼ା କେଥିନି ସରିଗଲାନ ଫ୍ରେଣ୍ଡ, ଆଉ ମୁଇଁ କିଛି କରି ନାଇଁ ପାରିଲିନ। ଆଜ୍ ଭାବୁଥିବେ ଏଇନେ ଖାଲି ବକୁଛେ ବୋଲି, ତ ବକବାର୍ ଏକା ମୋର୍ କାମ୍ ଏ, ତ ଆପଣମାନେ ଖାଲି ଶୁନବେ ଆଉ ମୁଇଁ ଖାଲି ବକମି। ଏଇଟା ତ ଦେଖୁନ୍, ଯେନ୍ ପିଆଜ୍ ଥିଲା ନିକେ, ହେ କଟର୍‌ରେ କାଟଲି ଯେ କିନି ପିଆଜ୍ ଖାଲି ଗୁଟେ ଗୁଟେ ଦେବ ବେଲେ କାଟଲେ ହଉଛେ, ଆଉ ଦୁଇଟା ଦେଇ ଦେଲେ ନାଇଁ ହେବାର୍। ତ ପେକ୍ ଦେଇକିରି କାଟଲେ ନାଇଁ ହେବାର୍, ଦୁଇ ତିନିଟା କାଟଲେ ବେଲେ ମୁଇଁ ହେଥିଲାଗି ଭାବଲି କିନି ଇତ ଏତେ ରକମ୍ କରମି ଯାହା ହାତେ କାଟି ପକାସି ବେନି। ଆଉ ଛୁଆମାନେ ଯେତେବେଲେ ନିଜେ ନିଜେ ଖାଏବେ, ମୁଢ଼ି ଚନା ବନାବେ, କାଣା ମୁଇଁ ନାଇଁ ଥିଲେ ବୋଲନ୍ ତ ତାପରେ ଇଥୁ କାଟବେ ଆଉ ଖାଏବେ। ତ ମୁଇଁ ହେଥିର୍ ଲାଗି ଘିନିଛେ, ମୋର୍ ଲାଗି ବୋଲି ହେତ୍କି ନାଇଁ ଘିନି। ତ ଏଇଟା ଦେଖୁନ୍, ପାତଲଘଣ୍ଟାକେ ଦେଇ ଦେଖିମି କାଟବାର୍ ଲାଗି ଯେ ପାତଲଘଣ୍ଟା ବିଲକୁଲ ବି ନାଇଁ ହୁଏ। ମୁଇଁ ଭାବଲି କିନି ପାତଲଘଣ୍ଟାଟା ଏନ୍ତେ ଗୁଟା ଗୁଟା ଦେଇନେଲେ ହେଇଯିବା ବୋଲିଥିଲି, ଲେକିନ୍ ନାଇଁ ହେଲା। ତ ଏଇଟା ମୁଇଁ ଆପଣମାନଙ୍କୁ କହେମି କିନି ନାଇଁ ହୁଏ, ନାଇଁ ହେବାର୍ ବୋଲିକିରି। ତ ଏଇଟା କେତେ ଫଡ଼ଫଡ଼ ଲାଗୁଛେ, ତ ହାତେ କାଁ ହେଲା କାଟି ନାଇଁ ନେବ, ଚକୁରେ ତ ହେନ୍ତେ ପାତଲଘଣ୍ଟାକେ ଦେଇନେବ କି ବିଲି ଯାଉଛେ। ଆଉ ହେଟା ଦେଖୁନ୍, ତେଲ୍ ଗରମ କଲିନ କଢ଼େଇ ଦେଇ ବସେଇକରି ବୋଲନ୍ ତ। ଆଉ ଗ୍ୟାସ୍‌ରେ ରାନ୍ଧଲେ କିନି ଜଲ୍ଦି ଜଲ୍ଦି ସବୁ କାମଟା ହେଇଯାଏସି। ଚୁଲ୍ହିଟା କାଣା କି ଫୁକା ଫୁକି ଏଇଟା ଲାଗ୍ସି ବୋଲେ ନିକେ ଏଇଥର ଆମେ ଚୁଲ୍ହିରେ ଆଉ ନାଇଁ କରବାର୍ ନ, ଗ୍ୟାସ୍‌ରେ ଏକା ସବୁ କରୁଛୁ। ଆଉ ଖରା ଦିନ ହେଲାନ, ଚୁଲ୍ହି ବିଲକୁଲ ବି ରାନ୍ଧି ନାଇଁ ହୁଏ। ଲେକିନ୍ ଚୁଲ୍ହିର୍ ଖାନା କିନି ବହୁତ ଟେଷ୍ଟ ଲାଗ୍ସି ବୋଲସନ୍, ବାକି ମତେ ହେତେ ପସନ୍ଦ ନାଇଁ ଲାଗେ। ଧୁଇଁଆ ଧୁଇଁଆ ସେଣ୍ଟଟା ନାଇଁ ଆସେ ନାଇକେ, ମତେ ହେଥିର୍ ଲାଗି ବିଲକୁଲ ଭଲ୍ ନାଇଁ ଲାଗେ। ଆଉ ମୁଇଁ ହେଥିର୍ ଲାଗି ତାର୍ ବାପା କହେସିନି ଗ୍ୟାସ୍ ଭରବାର୍ ଲାଗି, ତ ହେଥିର୍ ଲାଗି ନିକେ ଗ୍ୟାସ୍ ଯଦି ଅଛି ବେଲେ ଆରାମସେ ଏଇଟା ଦେଖୁନ୍ କରୁଛେ ଯେ ବିଲକୁଲ ବି ନାଇଁ ହେବା। ଘିଚୁଛେଁ, ଘିଚୁଛେଁ, ବିଲକୁଲ ବି ନାଇଁ ହଉଥାଇ। ତ ଏଇଟା କେତନି ଜୋର୍ ସେ ବି ଘିଚନି, ବିଲକୁଲ ନାଇଁ, ବିଲକୁଲ ବି ଗୁଟେ ବି ନାଇଁ କଟି। ତ ଆପଣମାନଙ୍କୁ ଦେଖାମି, ଦେଖିବେ, ଗୁଟେ ଗୁଟେ ବି ବିଲକୁଲ ପାତଲଘଣ୍ଟା ବିଲକୁଲ ନାଇଁ କଟି। ତ ଏଇଟା ଦେଖୁନ୍, ଯେନ୍ତା ରଖିଥିଲି ହେନ୍ତା ପୁରା ଅଛେ। ତ ଏଇଟା ଖାଲି ଯେନ୍ ପୁରା ଧାର୍ ଅଛି, ବେଲେ ବେଲେ ଖାଲି ବୁଡ଼ି ବୁଡ଼ି ଯାଇକିରି ଚକୁ ବାଗି ରହିଯାଇଛେ। ତ ଏଇଟା ନାଇଁ ହେଲା ବେଲେ ମୁଇଁ ତାହାରେ ଏଇଟା ଅଲଗେଇ ନେମି, ଆଉ ତାହାରୁ ପିଆଜକେ କରମି। ଫେର୍ ବି ଆଉ ଥରେ କରି ଦେଖସି ଭେଲ୍ ହେବା କେଁ ବୋଲି ଯେ ବିଲକୁଲ ନାଇଁ ହୁଏ। ଲେକିନ୍ ପିଆଜ ନିକେ ବହୁତ ବଢ଼ିଆ କାଟି ହେଉଛେ। ତାର୍ ମାନେ ଜହ ଦେଲେ ନାଇଁ, ଗୁଟେ ଗୁଟେ ଦେବ ବେଲେ କାଟି ହେଉଛେ। ତ ମୁଇଁ ଭାବଲି କିନି ଏତକର୍ ଖାଲି ପିଆଜ କାଟମା ଏଇଥୁ, ବାକି ଘେନି ଜିନିଷ୍ ନା କାଟିନ। ବାକି ତ ଚଟନି ପତର୍ କାଟଲେ ବି ବଢ଼ିଆ ହେବା ମତେ ଲାଗୁଛେ। ଚଟନି ପତର୍ଟା ନେଇ କାଟବ ବେଲେ ପୁରା ମସ୍ତ, ପୁରା କୁରକୁଟି ଯେନ୍ ହେଇଥିସି ଆଉ ସବୁ ତୁନ୍ ସାନ୍ ପକାବାର୍ ଲାଗି ନିକେ ବହୁତ ବଢ଼ିଆ ହେସି। ତ ମୁଇଁ ହେଥିର୍ ଲାଗି ନିକେ ଏଇଥୁ ଘିନିଥିଲି, ବାକି କାମ୍ ନାଇଁ ଦେଲା, ତ ଭାଙ୍ଗି ଭୁଙ୍ଗା ଗଲା କେଁ ବୋଲି ମୁଇଁ ଏଟା ଦେଖି ଦେଖୁଛେଁ। ବାଲେ ସେ ଯେନ୍ ନଟ୍‌ଟା ଲାଗିଛେ, ସେ ଉପର not ଆଉ ତଲ not କେନ୍ତା ଲଗାବ ବେଲେ ତାହାରୁ ହେଇକିରି ହଉଛେ। ଫେର୍ ବି ଏଇଟା ଘିଚିଲି ବେଲେ ବିଲକୁଲ କି ଯେନ୍ତା ନାଇଁ ଘୁମବାର୍ ବେଲେ ପୁରା ଟାନ୍ ଲାଗୁଛେ। ତ ମୁଇଁ ତାହାରୁ ରିସ୍ମି ହେଇକିରି ଅଲଗେଇ ନେମି, ଆଉ ତାହାରୁ ପିଆଜକେ ସେତୁ ଦେମି ଆଉ କାଟମି। ତ ଦେଖୁନ୍, ଇହାଦେ ଅଲଗାମା, ଆଉ ସିଆଡ଼େ ତେଲ୍ ବି ଗରମ ହେଇ ସାରିଲାନ, ମସଲା ବି ମୁଇଁ ପିସେଇ ସାରିନ। ଏଇଟା ମୁଇଁ କହୁଛେ କିନି ନାଇଁ ହେବାର୍ ବୋଲିକରି। ତ ହେନ୍ତା ହେସି କିନି ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ନାଇଁ ହୁଏ ବୋଲିକିରି ଏଟା ଆପଣମାନଙ୍କୁ ନାଇଁ ହେବାର୍, ବେକାର୍ ଏ ବୋଲି କହେଲି। ଆଉ ତାହେଲେ ଦେଖୁନ୍, ପିଆଜକେ ଇହାଦେ ଦେମି, ଆଉ ପିଆଜ ପୁରା ମସ୍ତ କାଟି ହେଲା। ଆଉ ହେନ୍ତା ପୁରା ହେନ୍ତା କୁରକୁଟି କାଟି ହଉଛେ ନି, ପୁରା ଭଲ୍ ଲାଗୁଛେ। ପିଆଜଟା ଦେ କୁରକୁଟି ହେଇକିରି ଏନ୍ତା ତୁନେ ସାଗେ ପକାବ ବେଲେ ବହୁତ ବଢ଼ିଆ ଲାଗ୍ସି, ଆଉ ଭଲ୍ ବି ତାର୍ ମାନେ ମୁଟା ଗ୍ରେଭି ହେସି। ତ ହେଥିର୍ ଲାଗି ପିଆଜକେ ମୁଇଁ ଖାଲି କାଟମି, ଆଉ ପିଆଜକେ ଦୁଇ ତିନିଟା ଦେଇକିରି କାଟଲି ବେଲେ ବି ନାଇଁ ହେଲା, ଫେର୍ ସେଟା ଦୁଇଟା ଦେଇ ନେସି, ଫେର୍ ଅଲଗାସି, ଆଉ ଫେର୍ ଗୁଟିକେ ଦେସି ଆଉ କାଟସି। ତ ଆଜିକା ବହୁତଟେ ବକଲିନ। ଯଦି ଆଜିକା ମୋର୍ ବକବାରଟା ଆପଣଙ୍କୁ ଭଲ୍ ଲାଗଲା ବେଲେ ଲାଇକ୍ କରବେ ଫ୍ରେଣ୍ଡ, ଆଉ କମେଣ୍ଟଟେ ସେୟାର କରବେ। ଆଉ ଯେନ୍ ଯେନ୍ ମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯେନ୍ତା ସବସ୍କ୍ରାଇବ୍ କରିଛନ୍, ହେନ୍ତା ମୋର୍ ଫେସବୁକ୍ ପେଜ୍‌ଟେ ଅଛେ, ଯେନ୍ଟା କି ସସ୍ମିତା ବିଶି ନାଁରେ ଅଛେ, ସେଟା ଯାଇକିରି ବି ଟିକେ ଫଲୋ କରିନେବେ। ସେତ ସର୍ଟ ଭିଡ଼ିଓ, ତାର୍ ମାନେ ମିନି ବ୍ଲଗ୍ ମାନେ ହେନ୍ତା ଦେସି, ତ ଆପଣମାନେ ଦେଖିବେ, ଆଉ ଏଇତୁ ଲଙ୍ଗ୍ ବ୍ଲଗ୍ ମାନେ ଦେଖିବେ। ଯେନ୍ ଯେନ୍ ମାନେ ଏତେବେଲେ ତକ୍ ସବସ୍କ୍ରାଇବ୍ ନାଇଁ କରନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେଉନ୍, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ମୋର୍ ଚ୍ୟାନେଲ୍‌କେ ଟିକେ ସେୟାର କରିନେଉନ୍। ତ ଯେନ୍ତା ମୁଇଁ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କ ନିକେ ପହଲା କରି ମୋର୍ ନୋଟିଫିକେସନ୍‌ଟା ପହଞ୍ଚି ଯିବା ଫ୍ରେଣ୍ଡ। ତ ଏଇଟା ରନ୍ଧା ବଢ଼ା ନିକେ ଆଉ ଗୁଟେ ଭିଡ଼ିଓରେ ଦେଖାମି। ଆଜିକା ଭିଡ଼ିଓ ବହୁତ ଲମ୍ବା ହେଲାନ, ତ ଛୋଟିଆଟେ ଭିଡ଼ିଓ ବନେଇ ବନେଇ ଆପଣମାନଙ୍କୁ ଦେମି, ବେଶୀ ଲମ୍ବା ନାଇଁ କରେ, ହେନ୍ତା 20 ମିନିଟ୍, 21 ମିନିଟ୍ ହେନ୍ତା ଥିବା ମୋର୍ ବ୍ଲଗ୍ ମାନେ। ବେଶୀ ଲମ୍ବା ଯଦି କରମି ବେଲେ ନାଇଁ ଦେଖନ୍, ବୋର୍ ହେଇଯିବେ। ତ ହେଥିର୍ ଲାଗି ନିକେ ଛୋଟିଆ ଛୋଟିଆ ବ୍ଲଗ୍ କରିକି ଆପଣମାନଙ୍କ ସାଙ୍ଗେ ଦେଖାମି। ଦେଖୁନ୍, ପିଆଜଟା ବହୁତ ବଢ଼ିଆ କଟୁଛି ନାଇଁ, ବହୁତ ବଢ଼ିଆ ସତେ ପୁରା କୁରକୁଟି ମସ୍ତ ହେଲା, ଆଉ ଏଙ୍ଗ ବି ଜଲାବାର କିଛି ପ୍ରୋବ୍ଲେମ୍ ନାଇଁନ। ଆପଣମାନେ ବି ଏନ୍ତା ଗୁଟେ ଘିନି ପକାବେ ଆର୍ ଆରାମସେ କାଟିବେ। ଯଦି ନାଇଁ ଘିନିବେ ବେଲେ ଆର୍ କାଟବ ବେଲେ ପିଆଜଟା ନିକେ ଆଖି ପୁରା ଖାଲି ଲହ ଗଦେଇ ହଉଥିସି, ବିନା କାରଣରେ ତାର୍ ମାନେ କାନ୍ଦବେ ସେଟା। ତ ଏଇଟା ଯଦି ଘିନିବ ବେଲେ ନିକେ କାନ୍ଦବାର୍ ଲାଗି ବିଲକୁଲ ବି ନାଇଁ ପଡ଼େ, ଆରାମସେ ସବୁ କୁଟି ହେଇକିରି କାଟି ହେଇଯାଉଛେ। ତ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍ ଟିକେ ଏଣ୍ଡ କର୍ମା, ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, ବାଏ ବାଏ।